Hello friends, welcome to my new video and first video. ଆମେ ଟିକେ ଆଜ୍ ଇଟା ଫାର୍ଷ୍ଟ ବ୍ଲଗ୍ ଭିଡ଼ିଓ ଆଏ ବି ଆମର୍, ବନେଇ ବୁନା ନି ଜାନୁ। ତ ଆଜକା ଆମେ ଇଟା ଯାଉଛୁଁ ଟିକେ ଡିଅର୍ ପାର୍କ ବୁଲି, ସମ୍ବଲପୁର ଡିଅର୍ ପାର୍କ। ଆଜ୍ ଦେଖ ଇଟା ଫୁଲ। ଡିଅର୍ ପାର୍କ ବୁଲି ଯାଉଛୁଁ, ତ ଚାଲ ଦେଖମା କେନ୍ତା ଅଛେ ଯେ। ଇଟା ଆମେ ପହଞ୍ଚି ଗଲୁ ଏଖେନ୍, ତ ଚାଲ ଦେଖମା ଏଖେନ୍। ଏ ପରେ କିଏ ଗୋଟେ ଜାନେ କିଏ ମିଲି। ହରିଣ, ସେଟା ଦେଖ ବି ହରିଣ। ଦେଖିପାରୁଥିବ, ବହୁତ ହରିଣ ଅଛନ୍ ପୁରା। ହରିଣ ମାନେ କେତନି କେତେ ଅଛନ୍। ଡାଲ ଖାଇକେ ଦଉଛନ୍ ହରିଣ ମାନକେ ସେଟା। ସେଟା ହଉଛନ୍ ହରିଣ, ହରିଣ ମାନକେ ଡାଲ ଖାଇକେ ଦଉଛନ୍, ଦେଖିପାରୁଥିବ ସେଟା। ଏଟା ମାନେ ହରିଣ ମାନେ ଡାଲ ଖାଉଛନ୍ତି। ତ ଚାଲ ଆଗକେ ଫିର୍ ଦେଖମା କାଣା କାଣା ଅଛେ ଯେ। ଏଟା ଦେଖିପାରୁଥିବ ମାଛ୍ କେନ୍ତା ଅଛନ୍। ଦେଖ, ଦେଖ। ମାନେ ରଙ୍ଗୀନ ମାଛ୍ ସବୁ, ଷ୍ଟାଇଲିଶ ବାଲା। ଦେଖିପାରୁଥିବ ଏଟା ମାଛ୍ ମାନେ। ଏଇଟା ଦେଖ, ଲାଲ ମାଛ୍। ଲାଲ ମାଛ୍। ଆଉ ଏଇଟା ଦେଖ, ଦେଖ ମାଛ୍ କେନ୍ତା କେନ୍ତା ଷ୍ଟାଇଲିଶ ଷ୍ଟାଇଲିଶ ମାଛ୍ ମାନେ ଅଛନ୍। ଦେଖିପାରୁଥିବ। ଗୋପାଲ ଦୁଇଟା ଉଠଉଛନ୍ ମାଛ୍ ମାନେ। ଜାଗାଟା ମସ୍ତ ବନେଇଛନ୍ ପୁରା। ଏ ତ ଆମର ଫୁଲ ପୁରା ଫଟୋ ଘିଚବାର୍ ଥି ବିଜି ଅଛେ। ଇ ମାଛ୍ କେ ଦେଖ, ବହୁତ ବଡ଼ ବଡ଼ ମାଛ୍। ତ ଫିର୍ ଚାଲ ଆଗାଡ଼ି ଦେଖମା ଆଉ କିଛି ଅଲଗା। ଇଟା ଦେଖୁଥିବ ତ କେନ୍ତା ଭଲ୍ ଲାଗୁଛେ ମାଛ୍ ମାନେ। ଦେଖ, ଇଟା ଗୁଟେ ମାଛ୍ ଅଛନ୍, ପାଏନ୍ କେନ୍ତା ବାହାରୁଛେ ଇଟା। ପୁରା ମାନେ ରଙ୍ଗୀନ ରଙ୍ଗୀନ ମାଛ୍ ବହୁତ, ଯେନ୍ତାଟା ଖୁଜବ ସେନ୍ତା ମାଛ୍ ପାଇଯିବ ଏନେ। ଭଲ୍ ଲାଗୁଛେ ପୁରା ଦେଖିକରି, ପୁରା ଖୁସ୍। ତ କେନ୍ତା ଲାଗୁଛେ ଟିକେ କହେବ। ଦେଖିପାରୁଥିବ ମାଛ୍ ମାନେ କେତନି କେତେ ଅଛନ୍। ତ ଫିର୍ ଚଲୋ ଆଗକେ ଦେଖମା। ମିଟୁ, ଆର ଦେଖ ମିଟୁ ମାନେ ଅଛନ୍। କେତେଟେ ମିଟୁ ଦେଖିପାରୁଥିବ, ଭଲ୍ ଲାଗୁଛେ ଦେଖିକରି। କାଁ ଦେଖୁଛ ବୋ? ହେଁ, ମୟୂର। ଏଇଟା ଦେଖ ମୟୂର। ବଡ଼ ବଡ଼, ବହୁତ ବଡ଼ ମୟୂର ଅଛନ୍। ଦେଖି ପାରୁଥିବ ଏଇଟା ମୟୂର ମାନେ। ଠେକୁଆ ନୁହେଁ। ଠେକୁଆ ନୁହେଁ, ଠେକୁଆ ହେନ୍ତା ନି ଥାଏ ତ। ଦେଖ, ବହୁତ ଭଲ୍ ଲାଗୁଛେ ପୁରା ବୁଲି କରି। ଦେଖିପାରୁଛ, ବହୁତଟେ ଅଛନ୍ ପୁରା, କେତେ ନି କେତେ ଏଇଟା। କେଡ଼େ ବଡ଼ ଭାଲୁ। ଏଟା ଦେଖିପାରୁଥିବ ଭାଲୁ। ଢୁକି ଗଲା ହୋ। ବାହାରଲା। ଭାଲୁ ଦେଖ, ବାହାରବି କହୁଛେ, ଫେର୍ ନି ବାହାରେ କହୁଛେ, ପଲଉଛେ। ବାହାରବି କି ନି, ବାହାରବି କି ନି କହୁଛେ ସେ। ବାହାରି ହଲୁଛେ, ତାର ବାହାରବାର ମନ ନି ଲାଗ୍ବା। ଚିନ୍ତା ଥି ପଶିଯାଇଛେ, ବାହାରବି କି ନି, ବାହାରବି କି ନି କହୁଛେ, ବାହାରଲା ଏଖେନ୍। ଦେଖ କେନ୍ତା ଖୁଜେଇ ହଉଛେ ସେ। ତ ଭାଲୁ ଦେଖଲା ତ, କେଡ଼େ ବଡ଼ଟେ ଥିଲା ଭାଲୁ। କେନ୍ତା ଲାଗଲା ଭାଲୁ ଦେଖିକରି? ଚલો ଏଖେନ୍ ବାଘ ଦେଖମା। ବାଘ ବି ଅଛେ, ବହୁତ ବଡ଼ଟେ ବାଘ ପୁରା। ତ ଚାଲ ଏଖେନ୍ ଟିକେ ବାଘକେ ଦେଖମା କେନ ଅଛେ। ଏଟା ବାଘ ଦେଖ, ଶୁଇଛେ। ଡିଷ୍ଟର୍ବ ନି କର କେହି କହୁଛେ। ଏଟା ଦେଖି ପାରୁଥିବ, ବାଘଟା ଶୁଇଛେ। ଚାଲୁ ସବୁଲେ ଗଛେ ଦିଶିନି ତ, ଆଜି କାହିଁକି ଶୁଇଛେ। ପୁରା ଶୁଇ ପଡ଼ିଛେ। दे दो, दे दो, डियर को दे दो, डियर को दे दो। ନାଇଁ ବାବା। ସାଇଡ୍, ସାଇଡ୍। लड़ाई होगा, मैं खाऊंगा, मैं खाऊंगा। और एक खा लिया। तुम नहीं दी, भैया को दे दो, भैया दे दो। वाओ। क्या है? डियर है, मो नहीं है। मो ये निकालो। ମାର୍ ଲାଗୁଛନ୍ ଦେଖୁଛ ତ, ପୁରା ଘିସରି ଦବା। ବାଘ ନାଇଁ ଦେଖି। ଚାଲ, ଚାଲ। ଆରେ, ଖାଲି ସୋ ଯାହା ଦେଖବ ବେଲେ ମାନେ ଟିକେ କିଛି ଏଣ୍ଟରଟେନମେଣ୍ଟ କରୁଛନ୍ ତାକି ଆମେ ବି ଦେଖୁ। ହଏ କି ନି? ହେଁ? ଭଲ ଲାଗୁଛେ, ଆମର ଦେଖୁଛେ। ଭଲ ଲାଗୁଛେ। हाँ, मारने से कर। लगे जाते तब तक लड़ाई चलो, अभी देखते हैं। फिर बोले। ସବୁ ଚଳେ ହୋ ଏନେ, ମିଟୁ। ମିଟୁ ମାନେ ଖାଉଛନ୍, ଦେଖୁଛ ତ। ପାଏନ୍ କେନ୍ତା ପଡୁଛେ ଦେଖ ହୋ। ଦେଖି ପାରୁଥିବ, ଏନେ ପୁରା ଗୁଦୁ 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 କରି ପାଏନ୍ ପଡୁଛେ। ଏଟା ନଲିଆ ଦେଖେ, ସେ ଉପରୁ ଆଉଛେ, ଏଟା ଦେଖୁଛ ଏନେ। ଭଲ୍ ଲାଗୁଛେ ହୋ ବୁଲି କରି। ତୁମେ ବି ଆସବ ବୋଲି, ବହୁତ ଭଲ୍ ଲାଗ୍ବା। ମୂଷା ହେଇ କାଣେ? ଶାଳିଆ ପତନ, ଶାଳିଆ ପତନ ଉପରେ। ଘିଚି, ଓଏ। ଠିକ୍ ଅଛି, ଗେସ୍ କରୁଛି ଜାଗାଟା। ସାପ ଦେଖିଆ, ସାପ। କେଡ଼େ ସାପ ଦେଖ, ସାପ। ସାପ ଦେଖ ରେ, ସାପ। କାଁ କରବ ବୋଲଛି? ଏମିତି ଯିବୁ କାଁ ବୋଲବୁ? ଗୁଟେ ଗୁଟେ ଯାଉଛନ୍ ନା। ହଁ। ମଜା ଆସୁଛେ। ସେ ଦୁଇଟା ଅଛନ୍ ଲେଖେ ଲାଗୁଛେ। ଏନେ କାଣା ଅଛେ ରେ? ଚଢ଼େଇ ମାନେ ହୋ, କେତନି କେତେ ଅଛନ୍ ଦେଖ। ସବୁ ପ୍ରକାରର ଚଢ଼େଇ ଅଛନ୍, ଦେଖୁଛନ୍।